ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମୁଇଁ ତ ଭଲ୍ ନିନ, ମତେ ଜର୍, ବହୁତଟେ ଜର୍, ଥଣ୍ଡା ଜର୍, ଆମର୍ ଘରର୍ ସମସ୍ତଙ୍କୁ ଜର୍ ଧରିଛେ। ଆଉ I Hope ସମସ୍ତେ ଭଲସେ ଥାଉନ୍, ନିଜର୍ ଦେହର୍ କେୟାର୍ ନଉନ୍। ଆଉ ଏବେ ତ ଭାଇରାଲ୍ ଜର୍ ହଉଛେ ସମସ୍ତଙ୍କେ, ଆଉ ବେଶୀ କରି ଛୁଆମାନକେ ବେଶୀ ଧରୁଛେ, ତ ପ୍ଲିଜ୍ ଛୁଆମାନକେ ଟିକେ କେୟାର୍ ନଉନ୍ ତାକର୍ ଆଉ ଧ୍ୟାନ୍ ଦଉନ୍। ତ ଇଟା ମୁଇଁ କିନି ସବୁ କାମ୍ କବାର୍ କରି ସାରିକିରି ଆଜି ବ୍ଲଗ୍ ଷ୍ଟାର୍ଟ ନି କରେ କହୁଥିଲି, ତ ଟିକେ କରିଦେସି କହେଲି। ଆଉ କିନି ଯଦି ମୋବାଇଲରେ କିନି ଦୁଇ ତିନିଟା ଭିଡ଼ିଓ ଯଦି ନାଇଁ ପଡ଼ିଥିବା ହେଲେ କେତେବେଲେ ଜର୍ ତପ୍ ହେବା, ଭିଡ଼ିଓ କରି ନି ପାରବ ବୋଲେ ଚ୍ୟାନେଲ୍ ଖାଲି ରହେସି। ସେଥିର୍ଲାଗି ବୋଲିକିରି ମୁଇଁ ଗୁଟେ ଯୁଡ଼େ ଭିଡ଼ିଓ ଆଡ଼ଭାନ୍ସ ରଖିଥିସି, ମାନେ କାମ୍ ଦେବା ଅସୁବିଧା ଟାଇମ୍ରେ କହିକିରି। ଯେନ୍ତା ଦୁଇ ପଇସା ଆମେ ରଖିଥିସୁଁ, ଅସୁବିଧା ଟାଇମ୍ରେ କାମ୍ ଦେବା କହିକିରି ହେନ୍ତା। ତ ମୁଇଁ ଉଠିଗଲିନ, ସବୁ କାମ୍ କବାର୍ ସାରିଦେଲି, ଆଉ ଥକା ଲାଗଲା ତ ବସିଦେଲି। ଆଉ କିନି ଭିଡ଼ିଓ ନାଇଁ କରେ କହିଲି, ସକାଲୁ ଆଉ ନାଇଁ କରିନ ବ୍ଲଗ୍ ଭିଡ଼ିଓ କିଛି। ତ ଇଟା ଜଷ୍ଟ ଆପଣମାନଙ୍କର ସାଙ୍ଗେ ଇଟା ଟିକେ ବ୍ଲଗ୍ ଷ୍ଟାର୍ଟ କରିଦେସି କହିଲି। ତ ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଫେର୍ ଫିରେ କହିଦେଲିନ। ଆଉ ମୋର୍ ନାକ୍ ପୁରା ଗେନଗେନେଇ ଯାଉଛେ, ମୁଡ଼୍ ଦରଦ୍ ହଉଛେ, ଦିହି ମୁଡ଼୍ ଦରଦ୍ ହଉଛେ, ସବୁ ଦରଦ୍ ହଉଛେ। ଆଉ ଭିଡ଼ିଓ ଷ୍ଟାର୍ଟ କର୍ମା। ଆଜି କେନ୍ କଣ୍ଟେଣ୍ଟରେ ଭିଡ଼ିଓ ଆସୁଛେ ଆପଣମାନଙ୍କୁ ସେଟା ସେୟାର କର୍ମି। ଭିଡ଼ିଓ ଭଲ୍ ଲାଗ୍ବା ହେଲେ ଲାଇକ୍, ସେୟାର, କମେଣ୍ଟ କରବେ। ମୋର୍ ଚ୍ୟାନେଲ୍ରେ ଯିଏ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍ ବଟନ୍ ପ୍ରେସ୍ କରବେ, ଯେହେତୁ ମୋର୍ ନୂଆ ନୂଆ ଭିଡ଼ିଓ ଆପଣମାନଙ୍କର ଠାନେ ପହଞ୍ଚି ପାରବା। ତ ଫ୍ରେଣ୍ଡସ୍, ଚାଲୁନ୍ ଏବେ ଷ୍ଟାର୍ଟ କର୍ମା ଆମର୍ ଭିଡ଼ିଓ। ଆଉ କର୍ମା ଆଜି ଟିକେ ଅଟା ଚକେଲ୍। ଖାଇ ମନ୍ ଲାଗୁଛେ, କେତେ ମୁଢ଼ି ମୁଢ଼ି ବି ଖାଏବ, ତୁନ୍ ଟିକେ ଭଲ୍ ଲାଗ୍ବା କହିକିରି ଅଟା ଚକେଲ୍ ଟିକେ ଖାଏମି କହିଲି ବେଲେ ଆଜ୍ଞା ଯ କରି ପକ କହିଲେ। ନିଜେ ନି କଲେ କେହନିଟା ଖାଇ ନି ହୁଏ। ଯେତେ ଜର୍ ଆନୁ, ଜାଣା ଆନୁ, ଦୁଃଖ୍ ଆନୁ, ଜାଣା ଆନୁ, କିଏ କରିଦେବା କହୁନ୍? ଆଉ ଯେତେ କଷ୍ଟ ଥିଲେ ବି ନିଜେ ଘାଣ୍ଟବ ହେଲେ ଯେ ନିଜେ ଖାଏବ, ଆଉ ନାହେଲେ ହେନ୍ତା ନ ସୁଖା ମୁଢ଼ି ଖାଇ ଖାଇ ଦିନ୍ ଯିବା। ତ ଚାଲୁନ୍ ଅଟା ଚକେଲ୍ ଟିକେ କରସି, ଫେର୍ ଆପଣଙ୍କର ସାଙ୍ଗେ କଥା ଲାଗୁଛେ। ତ ଫ୍ରେଣ୍ଡସ୍, ଚାଲଲା ମୋର୍ ଇଟା ଅଟା ଚକେଲ୍। ଆଉ ଅଟା ଚକେଲ୍ କାହା କାହାକେ ପସନ୍ଦ ଲାଗ୍ସି ତ ପ୍ଲିଜ୍ କମେଣ୍ଟ ସେକ୍ସନରେ କମେଣ୍ଟ କରବେ। ମତେ ତ ବହୁତ ବଢ଼ିଆ ଲାଗ୍ସି। ଆଉ ଆଜ୍ଞା କହିଲେ ଭୋକ୍ ଲାଗୁଛେ କହିଲେ, ତ ସେଥିର୍ଲାଗି ବୋଲିକିରି ଅଟା ଚକେଲ୍ କରିଦେସି କହିଲି। ଆଉ ତାୱାଟା ଖୁବ୍ ଦିନୁ ନି କରିଥିଲି ନା, ତ ନି ଉଠକୁଥିଲା, ଆଉ ଟିକେ ପାନିଆ ହେଇଗଲା। ଟିକେ ଟିକେ କହୁନ୍ କହୁନ୍ ଅଧିକା ଅଧିକା ହେଇଯିସି। ଗ୍ୟାସ୍ ସରଲା। ଗ୍ୟାସ୍। ନାହେଲେ ହେଟାକେ ମୁଇଁ କାଁ କଲି, ରଖମି କେଁ? ତ ଇଆଡ଼ୁ ଟିକେ ଖରା ହଉଛେ ବୋଲିକିନି ଭଲ୍ ନି ଦିଶେ, ହେଥିର୍ଲାଗି ଇନ ଭିଡ଼ିଓ କରବାର୍ ଲାଗି ଭଲ୍ ନି ଲାଇଟିଂ ନି ଆସେ, ନି ରାନ୍ଧିଥିଲା। ଆଉ ଏଇଟା ମୁଇଁ ଅଟା ଚକେଲ୍ କରୁଛେଁ, ଆଉ ଟିକେ ପାନିଆ ହେଇଗଲା ବୋଲେ ଲଟକି ଯାଉଥାଏ। ନାହେଲେ ଇଣ୍ଡକ୍ସନ୍ର ତାୱାରେ ନା ବଢ଼ିଆ ହେସି, ପୁରା ଗୁଟା ଗୁଟା ଉଟକିସି। ପଛେ ଉଟକିଲା କହୁନ୍ ତ ପଛରଟା ଟିକେ, ଆଗରଟା ଟିକେ ଫାଷ୍ଟରଟା ପୁରା ଛିଟ୍ ଛିଟ୍ ଖଣ ଖଣ ହେଇଗଲା। ତ ଚକେଲଟା ଯଦି ଟିକେ ଉଟକିବା ହେଲେ ଭଲ୍ ଲାଗ୍ସି, ଖୁସି ଲାଗ୍ସି। ଆଉ ପୁଡ଼ି ଫୁଲଲେ ଭଲ୍ ଲାଗ୍ସି, ରୁଟି ଫୁଲଲେ ଭଲ୍ ଲାଗ୍ସି, ହେନ୍ତା ତ କାଏଁ କର୍ମା କହୁନ୍। ଏଇଟା ସେ ଲୁହା ପାତିଆରେ କରିଥିଲେ ହେଇଥିତା, ମୁଇଁ କଧରିଲି ଆଉ ନି ଆନଲି ନା, ଆମର୍ ସାନ୍ଟା ଘରେ ଥିଲା। ତ ଖାଇ ମନ୍ ଲାଗୁଥାଏ ବୋଲେ ଭୋକ୍ ବି ଲାଗଲାନ, ଇଆଡ଼େ ହେଇଗଲାନ 11 କେତେ ହେଇଯାଇଥିଲାନ, ଆଜ୍ଞା ବି ଭୁକେ ହଉଛେଁ କହିଲେ, ତ ଖଣ୍ ମୁଡ଼୍ କିରି ଦେଇଦେଲି। ପୂଜା କରବାର୍ ନିନ, ଆଉ ଏଇଟା ତ ଖାଇବାର୍ ଅଛେ, ପେଟ୍କେ ଯିବା ଯେନ୍ତା ହେଲେ ବି ଚଲବା କହେଲି। ଏଇଟା ଫେର୍ ଘାଏ କଲି ବୋଲେ ଭଲ୍ ହେଲା। ତାପରେ ଏନ୍ତା କରି କରି ମୁଇଁ ସବୁ ଇଟା ଅଟା ଚକେଲ୍ କରି ପକାମି। ତାପରେ ଆଜ୍ଞା ଆଉ ମୁଇଁ ଖାଇଦେମୁ। ଏଇଟା ମୁଇଁ ରାତିକେ ଭଏସ୍ ଓଭର୍ ଦଉଛେଁ ଖାଇକିରି। ଆଜ୍ଞା ନିହା ଖାନ୍, ଏବେ ଆସ୍ଲେ ଏଟା। ଆଉ ପଚରଉଛନ୍, ଗ୍ୟାସ୍ ସରିଗଲା କହେନି, ମୁଇଁ ତ ରାନ୍ଧି ବି ନି, ଗ୍ୟାସ୍ ସରିଗଲା। ଲଗଠକ୍ ଟାଇମ୍ରେ କିନି ଗ୍ୟାସ୍ ସରିଯାଇସି, ଗ୍ୟାସ୍ଟା ବହୁତ୍ ଧୋକା ଦେସି ଆମ୍କେ। ଆଉ ଇଛେନ୍ ପଇସା ପତର୍ ସର୍ଟ ଟାଇମ୍ରେ ଗ୍ୟାସ୍ ବି ସରିଗଲା। ଫେର୍ କେନେ ରାନ୍ଧ୍ମି? ବାରିଆଡ଼େ ବି ତ ରାନ୍ଧି ନି ହୁଏ, ବର୍ଷା ହଉଛେ, ମସ୍କିଲ୍ ଏ, ସକାଲେ ଭୁକେ ଶୁଇବାର୍କେ ପଡ଼ବା। ତ ଦେଖୁନ୍, ମୋର୍ ଅଟା ଚକେଲ୍ ରେଡ଼ି। ତ ଏନ୍ତି କରିକିରି ମୁଇଁ ସବୁ ଅଟା ଚକେଲ୍ କରିଦେମି। ଆଉ ତାପରେ ଆଜ୍ଞା ଖାଇବେ, ଆଜ୍ଞା ଗରମ ଗରମ ନଉଥାନ୍, ଖାଉଥାନ୍। ଆଉ ତାପରେ ମୁଇଁ ଏକ ଚମ୍ପିଆ ଖାଇମି ବୁଆ, ମୋର୍ ପେଟ୍ ଟିକେ ପୁରବା କହିଲି। ଆଉ ଇଟା ହଉଛେ ଖଣ୍ ମୁଡ଼୍ କିରି, ଆଉ କାଏଁ କର୍ମା କହୁନ୍? ଆପଣମାନେ ନାଇଁ ହସ୍ବେ ଫେର୍ ନ ଯେ ଦିଦି କରି ନି ଜାନବାର୍ କହିକିରି, ମୁଇଁ ଜାନ୍ସି। କିନ୍ତୁ କାଏଁ କର୍ମା, ଟିକେ ପାନିଆ ହେଇଗଲା, ଆଉ ତାୱାର ଦୁଷ୍ କି କାଣା ବି କିଏ ଜାନେ, କହି ନି ପାରେ। ଦିନେ ଦିନେ ଟାଇମ୍ ଖରାପ୍ ଥିଲେ ହେନ୍ତା ହେସି ନ। ତ ଇଛେନ୍ ଅଏନ୍ କିରି ତେଲ୍ ଟିକେ ଦେଇ ଦେଇଛେ ଉଟକିବା କହିକିରି। ତ ଟିକେ ଦେଖୁନ୍, ପାନିଆ ବି ହେଇଯାଇଛେ କି ନି କହୁନ୍। ତ ଏନ୍ତିକିରି ଇଟା ମୁଇଁ ସବୁ ଅଟା ଚକେଲ୍ କରି ପକାମି, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଫାଇନାଲି ଦେଖୁନ୍, ମୋର୍ ଅଟା ଚକେଲ୍ ବନିଗଲା, ରେଡ଼ି ହେଇଗଲା। ଆଉ ଇଟା ଲାଷ୍ଟ ଚକେଲଟା ଟିକେ ପୁଡ଼ି ଯାଇଥିଲା ବେଲେ ଆପଣମାନଙ୍କୁ ନି ଦେଖାଲି, ଫିର୍ ବି ଭଲ୍ ଲାଗ୍ବା। ଟିକେ ପୁଡ଼ା ପୁଡ଼ା ଥିଲେ ଭଲ୍ ଲାଗ୍ସି। ଅଟା ଚକେଲଟା ପୁରା କେତେ ସଫ୍ଟ ଦେଖୁନ୍। ଆଉ ସବୁ ଚକେଲନୁ ମତେ କିନି ଅଟା ଚକେଲଟା ବହୁତ ପସନ୍ଦ ଲାଗ୍ସି, ଆଉ ମୋର୍ ଫେଭରାଇଟ୍ ଅଟା ଚକେଲ। ଏତ୍କିଟେ କରିଦେଇଛେଁ, ତ ଇଟା ଆମର୍ ସାନ୍ ଘରକେ ଦେମି କହିନି ବେଲେ ନି ଖାଉଁ କହିଲେ, ସେମାନେ ଅଟା ଚକେଲ ଟିକେ ନି ବୁଝନ୍। ଆଉ ମୁଇଁ ଆଜ୍ଞା ଖାଏଲେ, ଶିବାନୀ ଖାଏବା ହେଲେ ଖାଏବା, ତାକେ ବି ତ ଜର୍ ଧରିଛେ, ତ ମୁଇଁ ଖାଏମି। ଦେଖୁନ୍ କେନ୍ତା ପୁରା ମସ୍ତ ହେଇଛେ। ପୁରା ଗୁଟା ଗୁଟା ଉଠ୍କିସି। ତ ଏବେ ଚାହା ଟିକେ ଗରମ୍ କରମି, ଚାହା ସାଙ୍ଗେ ଖାଏବେ ହେଲେ ଭଲ୍ ଲାଗ୍ସି ଅଟା ଚକେଲଟା। ଚାହାକେ ଗରମ୍ କଲି ଆଉ ଆମର୍ ଟିକେ ନଜାରା। ଫ୍ରେଣ୍ଡସ୍, ଆପଣଙ୍କୁ ଗୁଟେ ଜିନିଷ୍ ଦେଖଉଛେଁ। ଆଜ୍ଞା ଦେଖୁନ୍, ନୂଆଖାଇର ଲାଗି ଗୁଟେ ମାଖନ୍ଟେ ଆନିଛନ୍। ଆଉ ସେ ମାଖନ୍ଟା ଦେଖୁନ୍, ପୁରା ଫୁଲ୍ ଏନ୍ତା ଦିଶୁଛେ, ଜାନିଛନ୍, ପୁରା ଏତେ ବଢ଼ିଆ ଦିଶୁଛେ ନି କନ୍, ମତେ ତ ଦେଖିକିରି ଖୁସି ଲାଗିଗଲା। ଦେଖୁନ୍, ପୁରା ଏଇଟା ଥାକ୍ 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 ଥାକ୍, ଏଇଟା ପୁରା କାଟବାର୍ ଲାଗି ବି ପୁରା ଭଗବାନ ଯେନ୍ତା ଗଢ଼ି ଦେଇଛନ୍ ଏନ୍ତି ଲାଗ୍ସି। ଦେଖୁନ୍, ପୁରା ଏଇଟା ପୁରା କଲି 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 କରି ଆଉ କେନ୍ତା ମସ୍ତ ଦିଶୁଛେ ଦେଖୁନ୍ ପୁରା। ପୁରା ମାନେ ଏନ୍ତି ଗୁଟେ ଯେନ୍ତି ଟିକା ନି ହେସନ୍ ଏନ୍ତି କରି ଏନ୍ତି ମସ୍ତ ପୁରା ସୁନ୍ଦର। ତ ଫ୍ରେଣ୍ଡସ୍, ଆସୁନ୍ ଏବେ ଖାଏମା ଆମେ ଅଟା ଚକେଲ। ଟେଷ୍ଟି ଅଛେ, କିନ୍ତୁ ଜର୍ ଲାଗି ଭଲ୍ ଲାଗ୍ବାନି। ଆଉ ଅଟା ଚକେଲର ନା ଇ ଧଡ଼ି ଧଡ଼ିଟା ଭଲ୍ ଲାଗ୍ସି। ଫ୍ରେଣ୍ଡସ୍, ଇଟା ଆଜ୍ଞା ଆନିଛନ୍ ଭାଜି ଶାଗ୍, ଲାଲ୍ ଭାଜି ଶାଗ୍। ଏଟାକେ ଦେଇକିରି ଆଲୁ ଆଉ ପାତଲଘଣ୍ଟା, ବାଇଗନ୍ ଦେଇକିରି ଏଟାକେ କର୍ମି। ମୁଇଁ କେନ୍ତା କରସି ଆପଣମାନଙ୍କୁ ସେଟା ଦେଖାମି। ମତେ କିନି ଶାଗ୍ ବାଛବାଟା ମହା ଟେନସନ୍ ଲାଗ୍ସି ଜାନିଛନ୍। ସବୁ ଜିନିଷ୍ ଗୁଟେ ପାଖେ, ଶାଗ୍ ବାଛବାଟା ଗୁଟେ ପାଖେ। କେତେ ଦିନ ଛୁଟି ରେ? ଶାଗ୍ ବାଛବାଟା। କାଲକେ ବିଶ୍ୱକର୍ମା। ଏନ୍ତା କାଟିଦେମି କେଁ କହୁଛେଁ। ସ୍କୁଲ ସଜାବେ। ଆଉ ମଙ୍ଗଳବାର ଦିନ ଗଣେଶ ପୂଜା। ହେ ଦିନ କିଛି ନି ଥିବା। ହଁ, ଆଉ ବୁଧବାର ଦିନ ନୂଆଖାଇ। ତ ଫ୍ରେଣ୍ଡସ୍, ଦେଖୁନ୍, ଇଛେନ୍ ମୁଇଁ ଶାଗ୍ ସୁଗା କାଟିକିରି ଦୁଇ ତିନ୍ ପୁଲ୍ ଧୁଇଦେଲି ଶାଗ୍କେ। ଆଉ ଏଥି ଟିକେ କିନି ମୁଇଁ କେନ୍ତି ରାନ୍ଧସି ଲାଲ୍ ଭାଜି ଶାଗ୍, ଆପଣମାନଙ୍କୁ ସେଟା ଆଜି ରେସିପି ସେୟାର କରମି। ତ ଏଇଟା ମୁଇଁ କାଟି ନେଇଛେଁ ଆଲୁ, ବାଇଗନ୍, ଆଉ ଏଇଟା ଗରମ ପାଏନ୍, ମାନେ ପାଏନ୍ ଗରମ କରିଛେଁ। ଏଇଟା ଗରମ ହେଇଗଲେ ଏଥି ସିଝେଇ ଦେମି, ଆଉ ଟିକେ ସିଝି ଯିବା ହେଲେ ତାପରେ ରାନ୍ଧମା ଆମେ ଲାଲ୍ ଭାଜି ଶାଗ୍। ଆଉ ମୁଇଁ ତ ଏନ୍ତି ରାନ୍ଧସି, ଆଉ ଆମର୍ ଘରେ ବି ସମସ୍ତେ ପସନ୍ଦ କରସନ୍। ଆଉ ଶୁଖା ଭାତରେ ସାନି ସାନି ଖାଇବ ହେଲେ ଭଲ୍ ଲାଗ୍ସି, ଆଉ ଖାଲିଟା ବି ରାନ୍ଧଲେ ଭଲ୍ ଲାଗ୍ସି, କିନ୍ତୁ ଏନ୍ତା ଆଲୁ ବାଇଗନ୍ ଟିକେ ଦେଇଦେବେ, ପାତଲଘଣ୍ଟା ଟିକେ ଦେଇଦେବେ ହେଲେ ଆଉ ଟେଷ୍ଟ ଲାଗ୍ସି। ମାନେ ଗୋଟେ ତୁନ୍ରେ ବି ଆପଣମାନେ ଖାଇପାରବେ। ତ ସେନ୍ତା ତ ଏଇଟା ମୋର୍ ସିଝିଗଲା ଦେଖୁନ୍। ତାପରେ ମୁଇଁ ଦେଇ ଦଉଛେଁ ଏଥି ପାତଲଘଣ୍ଟା ଦୁଇଟା, ଆଉ ପାତଲଘଣ୍ଟା ବି ସିଝିଯିବା। ତାପରେ ଦେଇଦେମି ଶାଗ୍ ଇନେ, ଆଉ ତାପରେ ପରଝି ଦେମା, ଆଉ ତାପରେ ରେଡ଼ି ଆମର୍ କୁସଲା ଶାଗ୍। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଦେଖୁଥାଉନ୍। ତ ଏଇଟା ମୁଇଁ ରାତି ଭଏସ୍ ଓଭର୍ ଦଉଛେଁ। ଆଉ କିନି ଥଣ୍ଡାର ଲାଗି ଭଲ୍ ନି ଲାଗ୍ବାର୍, ଖାଁସି ହଉଛେ ନ, ତ ସେଥିର୍ଲାଗି ଭଏସ୍ ଓଭର୍ ଦେବାର୍ ଲାଗି ବି ଭଲ୍ ନି ଲାଗ୍ବାର୍। ଆଉ ଟିକେ କଲେ କାଲେ ଶୁଭୁଛେ, ଆପଣମାନେ ଇଗ୍ନୋର କରବେ, ଆଡ଼ଜଷ୍ଟ କରିନେବେ। ତ ଟିକେ ଢାପିଦେଲି ମୁଇଁ। ଏଇଟା ଦେଖୁନ୍ କେତେ ପାଏନ୍ ବାହାରୁଛେ, ଆଉ ନୁନ୍ ଦେଇ ଦେଇଛେ ନା ସେଥିର୍ଲାଗି ବୋଲିକିରି। ତ ଦେଖୁନ୍, ଏଇଟା ପୁରା ଲଟର୍ ପଟର୍ ହେଇଗଲା। ଆଉ ଏଇଟା ଆମେ ଶୁଖା ଭାତରେ ଗରମ ଗରମ ଯଦି ସାନିକିରି ଖାଏମା ନା, ବହୁତ ଟେଷ୍ଟି ଲାଗ୍ସି। ତାପରେ ମୁଇଁ ଏଇଟା କିନି ଗୁଟେ ଗିନାଥି ରଖିଦେଲି ଆଉ ଧୁଇ ଧୁଆକିରି। ତାପରେ ଏଇଛେନ୍ ମୁଇଁ ଏଇଟାକେ ପରଝନ୍ ଦେମି। ଆଉ ଆମର୍ ପରି ତ ବହୁତ ବଢ଼ିଆ ଲାଗୁଛେ ମାମା କହେଲା, ଆଉ ପୁରା ଚାଟି ଚୁଟା ନୁ ଖାଇଦେଲା। ଆଉ ଟିକେ ବଞ୍ଚିଥିଲା ଯେ ଆମେ ରାତି ବି ଖାଇଦେଲୁ। ଆଜ୍ଞା ବି ଭଲ୍ ଲାଗୁଛେ କହିଲେ, ଖାଇଦେଲେ। ଆଉ ବରସ୍କର୍ ଘାଏ ଲାଲ୍ ଭାଜି ଶାଗ୍ ଖାଇବାର୍ କଥା, ବ୍ଲଡ଼୍ ହେସି। ତ ଏଇଟା ପିଆଜ୍ ରେଡ଼ି ହେଇଗଲା, ତାପରେ ମୁଇଁ ଏଇଟାକେ ପରଝି ଦେମି। ବନିଗଲା ମୋର୍ ରେସିପି। କିଛି ମାନେ କଡ଼ା ନିନ, ପୁରା ସିମ୍ପଲ୍ ରେସିପି ଏ। ଆଉ ମୋର୍ ରେସିପି ମାନେ ତ ଆପଣମାନେ ଜାନିଛନ୍, ପୁରା ସବୁ ନର୍ମାଲ୍ ଦେଶୀ ଷ୍ଟାଇଲ୍ର ଖାନା ମୋର୍ଟା ସବୁ। ତ ଏନ୍ତିକିରି ରାନ୍ଧିବେ, ଦିନେ ଖାଇ ଦେଖିବେ। ଆଉ ଯିଏ ଯିଏ ରାନ୍ଧୁଛନ୍ ତ ବହୁତ ବଢ଼ିଆ କଥା। ତ ହେଇଗଲା ମୋର୍ ରେଡ଼ି କୁସଲା ଶାଗ୍, ଲାଲ୍ ଭାଜି। ରେଡ଼ି ହେଇଗଲିନ। ଆଉ କଥା ପୁରା ମୋର୍ ସରିଗଲା ନା। ଆଜି ମୋର୍ କ୍ୟାମେରାଟା କେନ୍ତା ଯେ ନାଭେ ଭଲ୍ ନାଇଁ ଆସବାର୍, କୁହୁଡ଼ିଆ କୁହୁଡ଼ିଆ ଆସୁଛେ। ତ ମୁଇଁ ଏଇଟା ଗାଧି ପାଧି ରେଡ଼ି ହେଇଗଲିନ। ମୋର୍ ମୁଡ଼୍ ପୁରା ଏତେ ତୁଡ଼େ ଚକର ଦା ଯେ ନି କହନ୍। କାହିଁ ଲାଗି ଏନ୍ତି ଲାଗୁଛେ ଯେ ମୁଇଁ ବି ଭାବି ନି ପାରବାର୍, କମଜୋରିର ଲାଗି କି ବେଶୀ ମୋର୍ ଦିହିଟା ୱିକ୍ ହେଇଯାଇଛେ, ମାନେ କମଜୋରିର ଲାଗି ଏନ୍ତି ଲାଗୁଛେ। ଆଜ୍ଞାଙ୍କୁ କହୁଛେଁ ସିଲାଇନ୍ ଫିଲାଇନ୍ ଦୁଇଟା ନେମି ହେଲେ ଭଲ୍ ଲାଗ୍ବା କହୁଛେ ଯେ ଆଜ୍ଞା କହୁଛନ୍ ଯେ ସାଲାଇନ୍ କାଣା ନେବ, ଥଣ୍ଡା ଧରିଛେ ଆଉ କହୁଛନ୍। ତ ମତେ କେଭୁ ପୁରା ଦୁର୍ବଲ୍ ଦୁର୍ବଲ୍ ଲାଗୁଛେ, ପୁରା ୱିକ୍ ଏକା ଲାଗୁଛେ, ମାନେ ଆମେ ଟିକେ ହିଁ ମାନେ ଭଲ୍ ଲାଗ୍ବାର୍ ନି ମତେ। ଆଉ ପୁରା ଦୁର୍ବଲ୍, ମାନେ ଯେନ୍ଟା କନ୍ଥା ଗୁଟେ କାଚିଦେମି କି ମାନେ ମୋର୍ ନିଜର୍ ପିନ୍ଧଲା ଶାଢ଼ୀ ବି କାଚ୍ମି କି ଛୁଆମାନଙ୍କର୍ ପ୍ୟାଣ୍ଟ ସାର୍ଟ ବି କାଚ୍ମି, ତ କିନି ସେଟା ପୁରା ମୋର୍ ଇ ହାତ୍ଟା ରହିଯାଉଛେ। ଆଉ କିନି ଯେନ୍ତା ମାନେ କାଣା କହେବି, ଯେନ୍ ମାସେ 15 ଦିନ୍ ପଡ଼ିଥିସନ୍ ଯେନ୍ତା ଲାଗ୍ସି ନି କେଁ, ପୁରା ହେନ୍ତା ଲାଗୁଛେ। ଆଉ ଟିକେ ଟିକେ ବି ପୁରା ଟୋଟାଲି ମତେ ଭଲ୍ ନାଇଁ ଲାଗ୍ବାର୍, ମାନେ ପୁରା ୱିକ୍ ଲାଗୁଛେ, ପୁରା ଦୁର୍ବଲ୍ ଲାଗୁଛେ। ତ ଆଜ୍ଞାଙ୍କୁ କହେଲେ ଆଜ୍ଞା ବିଶ୍ୱାସ୍ ନି କରବାର୍ ସେଇ କଥା, ମାନେ ହଁ, ମୋର୍ ମାହେଜି ତ ଖାଉଛେ ପିଉଛେ, କାମ୍ କବାର୍ କରୁଛେ, ହସୁଛେ, ନର୍ଦୁଛେ, ପେଣ୍ଟିଂ ହେଇକିରି ବାହାରୁଛେ, ସୁନ୍ଦର୍ ଦିଶୁଛେ, ତ କାଣା ତାର୍ ଅସୁବିଧା ହେଇଛେ କହୁଛନ୍। ହେଲେ ମୋର୍ କଥା ମୁଇଁ ଜାନୁଛେ, ମୋର୍ ଭିତରେ କାଣା ବିତୁଛେ ଯେ, ମତେ କେନ୍ତା ଲାଗୁଛେ ଯେ। ତ ପରିବାର୍ କରିଛୁଁ, ନାଇଁ ଉଠି ବସିକିରି ରନ୍ଧା ବଢ଼ା ନି କଲେ, ଘରର୍ କାମ୍ ନି କଲେ ନି ଚଲେ ବୋଲିକିରି ସବୁ ଦୁଃଖ୍ କଷ୍ଟ୍କେ ପଛେ ପକେଇ ଦେଇକିରି ସବୁ କରବାର୍କେ ପଡୁଛେ। ପଡୁଛେ ସବୁ ଦୁଃଖ୍ କଷ୍ଟ୍କେ। ତ ମତେ ବେଶୀ ବେଶୀ ଖରାପ୍ ଲାଗୁଛେ, ପୁରା ଟୋଟାଲି ହିଁ ଭଲ୍ ନାଇଁ ଲାଗ୍ବାର୍। ଭିଡ଼ିଓ ଟିକେ ଅପଲୋଡ଼ କରମି, ନି ହେବାର୍, ଆମର୍ ଘରେ ଟାୱାର୍ ହିଁ ନି ଆସ୍ବାର୍। ତ ଯାଉଛୁ ମୁଡ଼ା ଆଡ଼େ ଟିକେ, ଆପଣଙ୍କୁ ଦେଖାମି ଆଜି ଆମର୍ ମୁଡ଼ାର ଭିଉ, ମାନେ ବନ୍ଧର ଭିଉ। ଏଇନେ ଯାଉଛୁ ଶିବାନୀ ଆଉ ମୁଇଁ, ଆଜି ମ୍ୟାଚିଂ ମ୍ୟାଚିଂ କରିଛୁ। ଦେଖ ଶିବାନୀ, ମ୍ୟାଚିଂ ମ୍ୟାଚିଂ କରିଛୁ। ଆଉ ଇଆଡ଼େ ପରୀ, ହେଁ? ଲତା। ଆଉ ଲାଇନ୍ ବାଲା ମାନେ ତ ପୁରା ତସ୍କି ଯିବା ନେ। ତ ଲାଇନ୍ ବାଲା ମାନେ ନି କହନ୍ ନା, ପୁରା ଗାଡ଼ି ଧରିକିରି ବତକୁଛନ୍ ନା ସବୁବେଲେ। ତ ଯାଉଁ ହେନ ମୋର୍ ଦେଢ଼ ଶଶୁର ଗୁଟେ ଅଛନ୍, ଉହ୍ନା ଦେମି। ତ ମୁଇଁ ଭିଡ଼ିଓକେ ବନ୍ଦ କରସି, ଫେର୍ ଆଗକେ ଯାଇକିରି ଆପଣମାନଙ୍କର ସାଙ୍ଗେ କଥା ଲାଗୁଛି। देखिए तो हमारी ହଇ, ମୁଡ଼ା ଲେଖି ପାଇଲେ ସେ। ବଲିଆ। ଆରେ ସେ। ତ ଫ୍ରେଣ୍ଡସ୍, ଦେଖୁନ୍ ଆମର୍ ଗାଁର୍ କେଡ଼େ ବଡ଼ ପୁରା ବନ୍ଧ ଦେଖୁନ୍, ପୁରା ଡ୍ୟାମ୍ ଟାଇପ୍ର ହେଇଛେ। ଆଉ ଇ ରୋଡ଼ଟା ତ ପୁରା ନି କହନ, କେଡ଼େ ଛୋଟଟେ ରୋଡ଼ ଥିଲା, ଏବେ ଚଉଡ଼ା କରିଦେଇଛେ। ହଁ? ଟୁକେଲ୍ ଘାଟି ପାର୍ ହେଲେ କାଣା କହୁଛନ୍? ତ ଫ୍ରେଣ୍ଡସ୍, ଦେଖ। ଏ ହାଏ କର ରେ। ଆମେ ଆସିଛୁଁ ଆଜିକା, ବହୁତ ଦିନ, ମାନେ ବହୁତ ଦିନ କାଣା, ବହୁତ ବରଷ ବରଷ ବାଦ। ଆଉ ସେ ତଲେ କି ଯାଇଥିଲୁ, ସେ ତଲେ ଯେନ୍ ଆପଣମାନେ ଦେଖୁଛନ୍ ସେ ଜଙ୍ଗଲଟା। ତ ଆମର୍ ଗାଁରେ ଯେନ୍ 24 ପହରି କଲେ କିନି, କଲସ୍ ବୁଡ଼େଇ ଯାଇଥିଲୁ ସେ ଝରନ୍କେ, ତ ସେଇ ବାଟେ ଯାଇଥିଲୁ, ଇଟା ବନୁଥିଲା। ଆଉ ଇଟା କିନି କେତେ ପୁରା ସାନ୍ଟେ ଥିଲା, ଜାନିଛନ୍? ସାନ୍ଟେ ଥିଲା ପାଏର୍। ତ ଏବେ ଇଟା ବନେଇଛନ୍, ଆଉ ଇଟା ସିମେଣ୍ଟ ହେବା, ଏନେ ସବୁ ପଥର ଚପକା ହେବା। ତ ବହୁତ ଦିନ ଆସ୍ମି ଆସ୍ମି କରିଥିନି, ଆଜି ମୋର୍ କାଁ ହେଲା ଯେ କିନି ଦୁଇଟା ଭିଡ଼ିଓ ଅପଲୋଡ଼ ହେଇଯାଇଛେ, ତ ନେଟୱାର୍କ ବି ନି ଆସ୍ବାର୍, ଗୁଟେ ଖାଡ଼ି ବତଉଛେ, ସେଥିର୍ଲାଗି ବୋଲିକିରି ମୁଇଁ ଟିକେ ଭିଡ଼ିଓ ପୋଷ୍ଟ କରମି କହିନି ଆଉ ପଲେଇ ଆଇଲି। କେଡ଼େ ତକଲିଫ କରବାର୍ କେ ପଡୁଛେ ଜାନିଛନ୍ ଆମକେ। ହେଇ ଗୋ, ବସି ଟିକେ, ଥକା ଲାଗିଗଲା। ତ କେତେ ତକଲିଫ କରବାର୍ କେ ପଡୁଛେ, କାହିଁ କାହିଁ ଆସିକି ଭିଡ଼ିଓ ଅପଲୋଡ଼ କରୁଛୁ। ମୁଇଁ କିନି ଆଗେ ଯେତେବେଲେ କିନି ମୋର ୱାଚ୍ ଟାଇମ୍ ନି ହେଇଥିଲା, ହେତେବେଲେ କିନି ମୁଇଁ ଏତ୍କି ଦୂର ଆସେଁ ଆଉ କିନି ଲାଇଭ୍ କରେଁ, ଜାନିଛନ୍? କେତେ କଷ୍ଟ କରିଛେଁ ମୁଇଁ ଆପଣମାନଙ୍କର ଲାଗି ଖାସ୍। ହେ ତଲକେ ଉତେ ପଡ଼ବ ରେ। ହେଁ? ନି ପଡ଼। ପଡ଼ିଗଲେ ସିଧା ମାମୁଁ ଘର୍। ତ ବହୁତ ବଢ଼ିଆ ଲାଗୁଛେ, ବାଦଲ କରିଛେ, ଏଇ। ବାଦଲ କରିଛେ, ପୁରା ମୌସମଟା ବି ପୁରା ମସ୍ତ ଅଛେ। ଆଉ ମୁଇଁ ବସି ଗଲି, ଟିକେ ଥକା ଲାଗଲା। କିଛି ରିଲ୍ସ ଫିଲ୍ସ ବନାମୁ କେଁ ବୋଲିକିରି ଭାବୁଛୁ। ବନାମା ରେ? ହେଁ? ରିଲ୍ସ ଟିକେ ବନାମୁ କେଁ କହୁଛୁ, ସ୍ଲୋ ମୋସନ୍‌ର ଦେମୁ, ଭିଡ଼ିଓ ଦୁଇଟା କରମୁ। ରିଲ୍ସ ନି ବନଉନ, ଭିଡ଼ିଓ ଅପଲୋଡ଼ ହେଇଛେ, MB ନି ପୁରେ ନା ମୋର୍। ତ ଏମାନେ ଆସିକିରି ନା ବକ୍ ବକ୍ ହଉଛନ୍। ପୁରା ମାମୁଁ ଘର ଭାଗି ଦିଶୁଛି। ମୁଇଁ କାଁ ହେଲା ଯେ ଏନ୍ତା ବାହାର ସାଇଡ୍‌କେ ଆସିକିରି ଭିଡ଼ିଓ ନି କରେ ଜାନିଛନ୍ କି ନି? ହେନ୍ତା ହିଁ ତ ଘରେ ଭିଡ଼ିଓ କରୁଛେଁ ଯେ କେତେ କଥା କହୁଛନ୍ ଲୋକ୍। ଆଉ ଯଦି ଏନ୍ତା ବାହାରକେ ଆସିକିରି ଭିଡ଼ିଓ କରମି ହେଲେ ତ ଲୋକ୍ ଆଉ ଜଲିକିରି ମରିଯିବେ। ପ୍ରାୟ ଇ ମୁଡ଼ାନେ ଫିକି ହେଇକିରି ନା ମରିଯିବେ ନା ଶିବାନୀ। ତ ସେଥିର୍ଲାଗି ବୋଲିକିରି ଆମେ ନି ଆସୁ। ଆଜି ଏମାନେ ଦୁଇ ନନା ଭାଞ୍ଜି ପୁରା ମ୍ୟାଚିଂ ମ୍ୟାଚିଂ କରିଛନ୍। ଦେଖ ରେ ଇଆଡ଼େ। ଜର୍ ସମସ୍ତଙ୍କେ ପୁରା କେନ୍ ଘିଚି, ଇ ତାକେ ଆଗେ ଜର୍ ଧରଲା। ଆମର୍ ଇ ପୁଚିକେ ଆଗେ ଜର୍ ଧରଲା, ଏତାର ଜର୍ ସମସ୍ତଙ୍କେ ଡେଗଲା। ତ ଏଇନା ବସି ଯାଇଛୁଁ, ଆମକେ ଯିଏ ଦେଖିଲେ କାହିଁ ଆସିଛନ୍ ରେ, କିଏ କିଏ ରେ କହେବେ। ଗାଧି ମାନେ ଆସିଛନ୍ ନା, ସେଥିର୍ ଲାଗି ମୁଇଁ ସିଆଡ଼େ ଭିଡ଼ିଓ ନି କରବାର୍। ଗାଧୁଛନ୍ ସିଆଡ଼େ। ଆମେ ବି ଦିନେ ଆମାରେ ଶିବାନୀ ଗାଧି ଇନକେ କପଡ଼ା ଲତା ଧରିକିରି। କାଲକେ ଆଇବା। ହେନେ ସେ ଥିବା କାଏଁ ଯେ ପାଉଚ୍? ନେ? କାଲକେ ଆସ୍ମା ନା। ହଁ, କାଲ୍ ଆସ୍ମା। କାଲ୍ ଆସ୍ମା ଗାଧି ଆମେ। ଯିମା ଗୋ ରହ, ଗାଧୁଛନ୍ ଯେ ଭିଡ଼ିଓ ବନ୍ଦ କର୍ମା ହେଲେ। ତମେ ନି ଆସ, ତମେ ନି ଆସଲେ ମୁଇଁ ଆସ୍‌ବି କାଲକେ। ମୁଡ୍ ଧୁଇବି କାଲି। ମୁଡ୍ ଟିକେ ଧୁଇମି। ଏ ମାମା, ମୁଇଁ ବି ଆଇବି କେ, ମୁଇଁ କମ୍ ପାନି କେ ଖାଲି ଗାଧବି। ହେନ୍ତା କେଁ? ତ ଖାଲି ତ ବହୁତ ବଢ଼ିଆ ଲାଗୁଛେ ଏନେ ଆସିକିରି। ତ ଠିକ୍ ଅଛେ, ଆଉ ଟିକେ ଆଗକେ ଯାଇକିରି ଆପଣଙ୍କର ସାଙ୍ଗେ ଫେର୍ କଥା ଲାଗୁଛେ। ତ ଫ୍ରେଣ୍ଡସ୍, ଇନର୍ ଭିୟୁଟା ଦେଖୁନ୍ ଆପଣମାନଙ୍କୁ କେତେ ବଢ଼ିଆ ଲାଗୁଛେ। ଆଉ ଇଟା କିନି ପୁରା ବହୁତ ତଲେ ଖେତ୍ ମାନେ ଅଛେ, ଆଉ ଆମେ ପାଏର୍ ଉପରେ ଠିଆ ହେଇଛୁଁ, ଆଉ ଇଟା ବହୁତ ତଲେ ଖେତ୍ ମାନେ ଅଛେ। ତ ଆପଣମାନଙ୍କୁ ସେଥିରୁ ଭିୟୁ ଟିକେ ସେୟାର କରିଦେଲି। ବହୁତ ବଢ଼ିଆ, ଆଉ ଧାନ୍ ବି ବହୁତ ବଢ଼ିଆ ହେଇଛେ ଦେଖୁନ୍। ବାଦଲକେ ବି ଟିକେ ଦେଖିଦେଲି। ଆଉ ଆମେ ଏନେ ସ୍ଲୋ ମୋସନ୍‌ର ଭିଡ଼ିଓ କରିଥିଲୁ, ବହୁତ ବଢ଼ିଆ ଆସିଥିଲା ତାର୍ ମାନେ ସିନେରୀଟା। ତ ଭିଡ଼ିଓ ଥିଲା ଏତ୍କି। ଭିଡ଼ିଓ ଭଲ୍ ଲାଗିଲେ ଲାଇକ୍, ସେୟାର, କମେଣ୍ଟ और ନୂଆ ଯିଏ ଅଛ ପ୍ଲିଜ୍ ସବସ୍କ୍ରାଇବ୍ कर दीजिए, ଓକେ। ତ ଇନେ ରଖୁଛେଁ, ଭିଡ଼ିଓକେ ଏଣ୍ଡ କରୁଛେଁ। ଆଉ ଗୁଟେ ଭିଡ଼ିଓରେ ଦେଖା ହେମା, ବାଏ ବାଏ।